ଜୁହାର, ଏମକେଏମ୍ ରନ୍ଧା ଘରକେ ଆପଣମାନକେ ସ୍ୱାଗତ। ତ ଚାଲୁନ୍, ଆଜି ଆମେ ବନାମା ମୁଗ୍ ସିଝା। ହେଥିର୍ ଲାଗି ମୁଇଁ ଇଟା ମୁଗ୍‌କେ କଡ଼େଇ ଗରମ କରିକିନା ଟିକେ 2ରୁ 4 ମିନିଟ୍ ଭାଜି ଦଉଛେଁ। ଆଉ ଭାଜି ଦେଲେ କାଣା ହେସି କି, ଭାଜି କରି ଯଦି ଆପଣମାନେ ମୁଗ୍ ସିଝା ବନାବେ, ସେଟା ଘେଙ୍ଗଲିଆ ନି ଲାଗେ। ଆଉ କଞ୍ଚାଟା ଯଦି ସିଝେଇ ଦଉଛନ୍ ବତରେଇ କରି, ତ ସେଟା ସିଝଲା ପରେ ଟିକେ ଘେଙ୍ଗଲିଆ ଟାଇପ୍‌ର ଲାଗ୍ସି। ହେଥିର୍ ଲାଗି ଏନ୍ତା 2ରୁ 4 ମିନିଟ୍ ଟିକେ ଭାଜି ଦେବେ, ତାର୍ ପରେ ବତରେଇକିନା ମୁଗ୍ ସିଝା ବନାମା। ଚାଲୁନ୍, ମୁଇଁ କେନ୍ତା ବନଉଛେଁ ଦେଖମା। ଏଖେନ୍ ଇଟା ମୁଇଁ ଦେଖୁନ୍ ମୁଗ୍‌କେ ଭଲ୍ କରି ଭାଜି ଦେଲି 2ରୁ 4 ମିନିଟ୍। ତାର୍ ପରେ ଇଟା ଗୁଟେ ଜାଗାରେ ସେ ମୁଗ୍‌କେ ରଖିଦେମା। ତାର୍ ପରେ ଇଥି ପାନି ଦେଇଦେମା ଆଉ 2 ଘଣ୍ଟା କେତେ ବତରେଇ ଦେମା। ତାର୍ ପରେ ଇଟା 2 ଘଣ୍ଟା ହେଇଗଲାନ ଆଉ ମୁଗ୍‌ଟା ଟିକେ ବତରି ଗଲାନ। ପ୍ରେସର କୁକର୍‌ରେ ମୁଗ୍‌କେ ଭଲ୍ କରି ଧୁଇକିନା ଦେଇଦେମା। ତାର୍ ପରେ ହାଲକା ଚୁଟକି ଭର୍ ନମକ୍ ଟିକେ ସିଝବାର୍ ଲାଗି ଦେମା ଆଉ ଦୁଇଟା ତେଜ୍ ପତର୍ ଦେଇକିନି ପାନି ଦେଇଦେମା। ପାନିଟା ଏତ୍କି ଦେମା କି ଯେନ୍ତା ସିଝିକରି ତଲେ ନି ଲଟକି ଯିବା, ମାନେ ମୁଗଟା ପାନିରେ ବୁଡ଼ିକରି ଥିବା। ତାର୍ ପରେ ଇଟା ଦେଖିପାରୁଥିବେ, ମୁଇଁ କୁକର୍‌କେ ଗ୍ୟାସ୍‌ରେ ବସେଇ ଦେଇଥିଲି ଆଉ ଚାର୍‌ରୁ ଛଅଟା ସିଟି ଦେଲା ପରେ ଇଟା ମୁଇଁ ଉତରେଇ ଦେଇଛେଁ। ଆଉ ଦେଖୁନ୍ କେତେ ସୁନ୍ଦର ସିଝି ଯାଇଛେ। ତାର୍ ପରେ ଇଥିରେ ଟିକେ ପାନି ଦେଇଦେମା ଆଉ ଭଲ୍ କରି ମିଶେଇ ଦେମା। ଆଉ ସ୍ୱାଦ ଅନୁସାରେ ମୁଇଁ ଇଟା ଦୁଇଟା ଗୁଡ଼ ନେଇଛେଁ, ସେଟାକେ ଛୋଟ୍ ଛୋଟ୍ କରି ଖଣ୍ଡ କରିଦେଇଛେଁ ଆଉ ମୁଗ୍‌ରେ ମିଶେଇ ଦଉଛେଁ। ଏଖେନ୍ ଇଟାକେ ଗ୍ୟାସ୍‌ରେ ଆଉ ଥରେ ବସାମା। ଆପଣମାନେ ଚାହିଁଲେ ଚିନି ଭି ୟୁଜ୍ କରିପାରବେ। ଆଉ ଗୁଡ଼ଟା ମୁଗରେ ମିଶବାର୍ ତକ୍ ଫୁଟେଇ ଦେମା। ଦେଖୁନ୍, ଏଖେନ୍ ଗୁଡ଼ଟା ପୁରା ମୁଗରେ ମିଶିଗଲାନ। ତାର୍ ପରେ ଏଖେନ୍ ମୁଇଁ ଏଥିରେ ଟିକେ ଗୁରସ୍ ପକଉଛେଁ। ଆଉ ଭଲ୍ କରି ଫୁଟିଗଲେ ଆମର୍ ମୁଗ ରେଡି ହେଇଯିବା। ଆଉ ଇଥିରେ ଏଖେନ୍ କାଜୁ, କିସମିସ୍ କି ନଡ଼ିଆ ଆପଣମାନେ ଯେନ୍ଟା ଚାହିଁବେ ପକେଇ ପାରବେ। ମୁଇଁ ଏଥିରେ କିଛି କିସମିସ୍ ଭାଜି କରି ଘିଅରେ ଇଟା ମୁଇଁ ଭାଜି ଦଉଛେଁ, ଆଉ ସେଥିରେ ଏଖେନ୍ ମୁଇଁ ପକେଇଦେବି। ଆଉ ଆମର୍ ଏଖେନ୍ ମୁଗ୍ ସିଝାଟା ରେଡି ହେଇଯିବା। ଆଉ ମୁଗ୍ ସିଝା ରେସିପିଟା ଆପଣମାନକେ କେନ୍ତା ଲାଗଲା, ଜରୁର ବତାବେ। ଧନ୍ୟବାଦ। ଆଉ ଆପଣମାନେ କେନ୍ତା ଯଦି ଅଲଗା ଟାଇପ୍‌ରେ ବନଉଥିବେ, ଜରୁର ବତାବେ। Thank you.